ଏବେ ଆମେ ଅଛୁଁ କିନି, ଇଟା ଗୁଲାମୁଣ୍ଡା, ଇଆଡ଼େ ଗଲେ ଧର୍ମଗଡ଼। ଆରୁ ଇଟା ହଉଛେ ଫୁଲ୍ ବଗିଚା। ଆର୍ ଇଟା NH road କିନି ତ ହଏ ହୋ, ରାସ୍ତା ସାରା ପୁରା ଏନ୍ତା ଫୁଲ୍ ଫୁଟିଛେ। मैं तेरे इश्क में मरना चाह। ନେଇ ଭଙ୍ଗେ ହୁଏ। ତମକେ ମୁଇଁ ମଜାକ କରସି ବଲସ କାଏଁ? ହେ ଫୁଲ୍ ଥିଲାଟା ଗୁଟେ ଛିଡ଼େଇ ଦିଅ, ଇଟା ଇ ତଲଟା ଛିଡ଼େଇ ଦବ। କେନ୍ଟା? ହେ ଫୁଲ୍ ଲକୁ ଛିଡ଼ା ହ, ଫୁଲ୍ ଲକୁ। ଖାଲି ଫୁଲ୍? ହଏ, ଫୁଲ୍, ଖାଲି ଫୁଲ୍। ଖେନି ଭଙ୍ଗା ହ ହୋ। ହେଁ? मैं तेरे इश्क में मर ना जाऊं कहीं। ଏଖେନି ଯିବା। ଆଏଜ୍ ଆମେ କାଟ୍ଲୁ ଦୁନିଆର ସବସେ ମହେଙ୍ଗା ଫ୍ରୁଟ୍। ତ ଜୁହାର୍, ଜୟ ମା ସମଲେଇ। ଆମେ ବାହାରିଥିଲୁ ଯିବାର୍ ଲାଗି ଧର୍ମଗଡ଼ ହସ୍ପିଟାଲ। ତ ବାଟେ ନା ଦେଖଲୁ କିନି କେଡ଼େ ସୁନ୍ଦର ଫୁଲ୍ ଦେଖ, ମାନେ ଢେର୍ ସାରା ଫୁଲ୍ ଫୁଟିଥିଲା। ରାସ୍ତା ଯାକ କିନି ପୁରା ମାନେ ତମକେ ଫିଲ୍ ନାଇଁ ହୁଏ ଯେ ତମେ କିନିକେ ଯାଉଛ, ପୁରା ଲାଗ୍ବା ଯେ କିନି ତମେ କେନ୍ ବଗିଚାରେ ଗାଡ଼ି ଧରିକି ଟହଲୁଛ ବାଗି। ପୁରା ଯାହିଁ ଦେଖବ କିନି ହ୍ୱାଇଟ୍, ପିଙ୍କ, ଯେନ୍ ଡାର୍କ ପିଙ୍କ ନାଇଁ କେଁ, ତାପରେ ୟେଲୋ, ଅରେଞ୍ଜ, ବହୁତ ଭେରାଇଟି ଫୁଲ୍ ମାନେ, ଗୁଲାପ ଫୁଲ୍ ଛାଡ଼ି କରି ବଲ ତ ବାକି ବହୁତ ଭେରାଇଟି ଫୁଲ୍ ମାନେ ଥିଲା। ତ ଇନ ମୁଇଁ ଇଟା ଫୁଲ୍ ଦୁଇଟା ତୁଲୁଛେଁ। ତ ମାନେ କେତେ ସୁନ୍ଦର ଦିଶୁଛେ ଦେଖ, କେତେ ସୁନ୍ଦର ଦିଶୁଛେ। ଖାଲି ଫୁଲ୍ କେ ଦେଖିଲେ କାହାର ମନ୍ ନାଇଁ ଲାଗେ। ତ ଇଟା ସବୁ କାଗଜି ଫୁଲ୍ କହେସୁଁ ଆମର୍ ବାଟେ, ଆପଣ ମାନଙ୍କ ସାଇଡ୍ କାଣା କହେସନ୍ ଯେ? ଆମେ ଧର୍ମଗଡ଼ ବାହାରିଛୁଁ ହସ୍ପିଟାଲ। ତ କାଣା ହେଇଛେ ଆପଣ ମାନଙ୍କୁ ବି ବତାମି, ଆଗକେ ଆଗକେ ଚାଲନ୍। ଭିଡିଓ ଯଦି ଭଲ୍ ଲାଗବା ତ ନାଇଁ ସୁଝି ବୁଝି କରିକିନି କମେଣ୍ଟ ଗୁଟେ କରିଦବ, ଜଲ୍ଦି ଜଲ୍ଦି ଟାଇପ୍ କରିଦିଅ। ଆର୍ ସମସ୍ତଙ୍କୁ thank you, ଯେନ୍ ମାନେ ବି ମତେ କମେଣ୍ଟରେ ବହୁତ ସାରା ଭଲ ପାଇବା ଦେଇଥିଲେ। ତ ଇନ ଲାଲ୍ କଲର୍ ଯେନ୍ ନାଇଁ କେଁ, ଡାର୍କ ପିଙ୍କ କଲର୍ ନାଇଁ କହୁଛେଁ, ସେ ଫୁଲ୍ ବି ଥିଲା। ତ ମୁଇଁ ଦୁଇ ଚାରିଟା ଏଇଟା ଛିଡ଼େଇ ପକେଇଥିଲି। ଆର୍ ଦେବ୍ କିନି ଇଟା ମୋର୍ ଲାଗି ଭାଙ୍ଗି ଦେଇଥିଲେ ଖେନି। ତ ଇନ ଦେଖି ପାରୁଥିବେ କେଡ଼େ ସୁନ୍ଦର ହେଇଛେ ଫୁଲ୍ ଗଛ୍, ଆହା ହା ହା, କେଡ଼େ ସୁନ୍ଦର ଦିଶୁଛେ ନି କେଁ? ତ ଇଟା ଖେନି ପୁରା ମାନେ ଗୁଚ୍ଛା ମାଡ଼େ ଭାଙ୍ଗି ପକାବାକେ ଇଚ୍ଛା ହଉଥିଲା, ଲେକିନ୍ କାଁ କରବ, ମନକେ ମନାବାର୍ ଲାଗି ପଡ଼ଲା। जिधर जिधर भी जाएंगे, ये गाड़ी धोखा दे देता है। ଯେବେ ବି ଆମେ ଦୁଇ ଲୋକ୍ ଯାହିଁ ଯାଏସୁଁ, ଏକରେ ପିଚିଂ ହେବା, ନାଇଁ ତ କିଛି ନାଇଁ ହେବା। କାଣା ଗୁଟେ ହିଟି ଯିବା, ହେଥିର୍ ଲାଗି ମତେ କିନି ରାଏତ୍ ବିକାଲେ ବି ଡର୍ ଲାଗୁଥିସି, ନାଇଁହେଲେ କେନ୍ ଲଗେ ନେଇକରି ଆଦରି ଦେବେ। जिधर भी हम जाते हैं, मोर वजन से ये गाड़ी ढड़ंग ढड़ंग करता है। ତ ଦେଖୁଛନ୍ ତ ପୁରା ରାସ୍ତା ସାରା କିନି ଫୁଲ୍ ଗଛ୍ କେଡ଼େ ସୁନ୍ଦର ଲାଗୁଥିଲା, ଆର୍ କେନ୍ କେନ୍ ଜାଗାତେ ତ ପୁରା ଜଙ୍ଗଲ ବାଗି ଲାଗୁଥିଲା। ତ ଏନ୍ତା ଦେଖି ଦେଖି କିନି ଆମେ ପଲେଇ ଗଲୁ। ଆରୁ ଇନ କିନି ନଦୀରେ ପାଏନ୍ ବି ଆସୁଥିଲା, ସେଟା ବି ଆମେ ଦେଖି ପକେଇଛୁ। ଭାବ, ମୁଇଁ ଯାହା ବି ଦେଖସି ମୋର୍ ଆଗକେ ସୁନ୍ଦର ଦିଶସି କିନି, ମୁଇଁ ସବୁ ଭିଡିଓ କରି ପକେଇଥିସି ଆପଣମାନଙ୍କୁ ଦେଖାମି ବୋଲିକରି। ଇନ କିନି ଆମେ ଡକ୍ଟର ଦେଖେଇ ପକାଲୁ, ତାର୍ ପରେ ଇନ ପଲେଇ ଆସ୍ଲୁ ଆମେ ଫ୍ରୁଟ୍ସ ଦୁକାନ। ଆଉ ଇନ ଯେନ୍ତା ଆଇଛେଁ କିନି, ମାନେ ଲସି ପିଇମି ବେଲେ ଦେବ୍, ତ ହେଥିର୍ ଲାଗି ଇନ ମୁଇଁ ଆଇଛେଁ ଯେନ୍ତା କିନି ଦେଖା ପେଲେ ଡ୍ରାଗନ୍ ଫ୍ରୁଟ୍। ଆରୁ ଇଟାକେ ଦେଖିକରି ଫିର୍ ମୋର୍ ଇଚ୍ଛା ହେଲା ଯେ ନେଇଯିମା। ଗୁଟେ ଫ୍ରୁଟ୍କେ 100 ଟଙ୍କା। ତାପରେ ସେନ ସପୁରୀ ଦେଖିଲି, ତ ସପୁରୀ 120 ବୋଲିଥିଲେ, ତ ଠିକ୍ ଅଛେ, 100 ଟଙ୍କା ଦେଇଦେମା ବେଲି। ଆର୍ ତାପରେ ଆମେ ପଲେଇ ଆସ୍ଲୁ ଏଇଟା ଦୁଇଟା ଫ୍ରୁଟ୍ ଧରିକରି। ସବୁଦିନ ସବୁଦିନ ସମାନଟା ଆନିଦେସି, ଅଙ୍ଗୁର ଆନିଦେସି, ଡାଲିମ୍ ଆନିଦେସି, ଖାଲି ଇ ଜିନିଷଟା କହେବେ, ମାନେ ଯାହାକେ ଯେନ୍ ଜିନିଷଟା ମିଲସି କିନି ସେଟା ହଜମ ନାଇଁ ହୁଏ, ଜାନିଛ। ତାରପରେ କିନି ମତେ ଇଚ୍ଛା ହେଲା ଗୁପଚୁପ୍ ଖାଇବାର୍ ଲାଗି, ତ ଆମେ ଇନ ପଲେଇ ଆସ୍ଲୁ ଗୁପଚୁପ୍ ଖାଇବାର୍ ଲାଗି। ଆର୍ ମୁଇଁ ହିଁ ଖାଇଥିଲି ବଲ ତ ଗୁପଚୁପ୍, ଆର୍ ଖୁବ୍ ଛୋଟ୍ ଛୋଟ୍ ଗୁପଚୁପ୍ ଆର୍ ଟିକେ ବଡ଼୍ ବଡ଼୍ ହେଇଥିଲା, ମାନେ ଗୁପଚୁପ୍ ଖାଇବ କିନି ଖାଇଲା ବି ନାଇଁ ଲାଗଲା, ମତେ ଟିକେ ଭଲ୍ ନାଇଁ ଲାଗେ। ତ ଖୁବ୍ ଛୋଟ୍ ଛୋଟ୍ ଥିଲା, ଟିକେ ବଡ଼୍ ବଡ଼୍ ହେବାର୍ ଥିଲା। ତାପରେ କିନି ଦେଖୁ ଦେଖୁ ଆମେ ଆସ୍ନୁ ପଲେଇ ଇଟା ନଦୀ ଖଣି, ଆମର୍ ଗାଁର ସିଆଡ଼େ ଯେନ୍ ମାନଝିର୍ ଅଛି କିନି, ସେଟା ରାସ୍ତା ଏଇଟା। ଏଇନ କିନି ଚନା ଦେଖିଲି ମୁଇଁ ବେଲକି କିନି ଅଟକି ପକାଲି ଚନା ଘିଚବା ଲାଗି। ମୁଇଁ ବଇନି କିନି ମନକେ ଚନା ଦୁଇଟା ଘିଚି ଯାଏସି, ଆର୍ ତମେ ଗାଡ଼ି ତେ ଅଟକ। ଯେନ୍ ବେଲେ ଛେରା ଯେ କିନି ଖତପତ ଭାଗି ଆସିଛନ୍ ଜାନିଛ। ତାକର୍ ଚନା ଦୁଇଟା ଖୋ ଖୋ ଖେତ୍ ମାଲିକ୍ ପିଟବା କାମକେ। ଲୁକ୍ ଦେଖ। ବାବୁ, ଯେନ୍ ବତର ଛେରା, ଗଦବଦ ଭାଗି ଆସିଛନ୍ ବାବୁ, ଭେଲ୍ କୁଦେ କୁଦେ ପିଟ। ହଁ, ଧର ଇଟା, ଚାଲି ଚାଲି ମୁଇଁ ଯିମି କେଁ ଯେ। କାଁ ହେଲା? ଆମେ ଅଛୁଁ ଏବେକା ନଦୀରେ। ଆର୍ ଇଆଡ଼େ ଦେଖ, ମଶା ନାଖିଛନ୍ ପୁରା କେତେନି କେତେ ଧୋବ୍ ଧୋବ୍ ଯେତେ ନାଇଁ କେଁ। ଇଟା ପୁରା ଏରିଆ ପୁରା ମଶା ନାଖିଛନ୍। ପୁରା ନୁଏତ୍ କିନି ପୁରା ଖାଲି ଅଛି। ଆର୍ ଇ ଭିତରେ ଆମେ ଏବେ ଯାଉଛୁଁ ଏକ ବଜାର ଖରାତି। ଯଦି ହିଆଡ଼ୁ କିନି କେନ୍ ଦେବତା ଗୁଟେ ନର୍ଦି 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 ଆସ୍ବା ବେଲେ କରୁଥିବ ହେତେବେଲେ। पूरा 1 ବାଜିଛି ଏବେ और हम लोग जा रहे हैं हमार घर पे। ବାଟେ ଫିର୍ ବୋରୋ ଦୁଇଟା ବେଟମି, ସେ ଲାଗି ମାନେ ଫିର୍ ଗୁଏଲ୍ ଦେବେ ମୁଇଁ ଜାନିଛେଁ। କେନ୍ ଲଗେ ଫୁଲ୍ ତୁଲବୁ, କେନ୍ ଲଗେ ଚନା ଘିଚିବୁ, କେନ୍ ଲଗେ ବୋରୋ ବେଟବୁ, ତୋର ତ ହେଟା କାମ, ହସ୍ପିଟାଲ ଯାଇଥିଲୁ, ଡାକ୍ତର ଯାଇଥିଲୁ। ତ କାଣା ହେଇଛେ ଯେ ମୁଇଁ ଆର୍ କେବେ ଗୁଟେ ବତାମି। ବାକି ପତା ନାଇଁ, ମୁଇଁ ବି ନି ଜାନେ କାଣା ହେଇଛେ କାଣା ନାଇଁ ଯେ। ଦେଖୁଁ ତାହେଲେ ତ ମେଡିସିନ୍ ପହଲା ଖାଇ ଦେଖୁଁ, ଫେର୍ କହେମି। ସନ୍ଧ୍ୟା ଟାଇମ୍ ହେଲା କିନି ଆର୍ ଇନ ଆୟୁକେ ଦେଖାଲି ଡ୍ରାଗନ୍ ଫ୍ରୁଟ୍, ତ ସେ ଦେଖିକରି କେତେ ଖୁସ୍ ହେଇଗଲା ଯେ ଡ୍ରାଗନ୍ ଫ୍ରୁଟ୍ ଭିତରେ କିନି ପିଙ୍କ ଥିବା କି ହ୍ୱାଇଟ୍ ଥିବା ବୋଲିକରି। ତ ଚାଲ ଆମେ କାଟ୍ମା ଏବେକା ଡ୍ରାଗନ୍ ଫ୍ରୁଟ୍କେ। ତ ଦିଅ, ମୁଇଁ କାଟି କରି ଦଉଛେଁ ବେନି। ତ ଆୟୁ କହେଲା କିନି ମୁଇଁ କାଟ୍ମି ବୋଲିଥିଲା। ତାପରେ ମୁଇଁ କହେଲି ମତେ ଭିଡ଼ିଓ ବନାବାର ଅଛି, ତୁଇ ପାଖେ ଠିଆ ହେଇଥା ଆର୍ ମୁଇଁ ଭିଡ଼ିଓ ବନାସି, କାଟ୍ସି, ତାରପରେ ତୁଇ କାଟ୍ବୁ ବୋଲିକରି। ତ ଇନ ତାପରେ ମୁଇଁ ପହଲା ତ କାଟ୍ବା ଷ୍ଟାର୍ଟ କନି। ତ ଆୟୁ କହୁଛେ ପିଙ୍କ ବାହାରିବା, ହ୍ୱାଇଟ୍ ବାହାରିବା, ପିଙ୍କ ବାହାରିବା, ହ୍ୱାଇଟ୍ ବାହାରିବା। ତ ମୁଇଁ ବି ସେ ପ୍ରକାର, ମୁଇଁ ବି ହ୍ୱାଇଟ୍ ସେ ବାହାରିବା, ପିଙ୍କ ସେ ବାହାରିବା ବୋଲିକରି। ତ ପିଙ୍କ ଯେନ୍ ଡ୍ରାଗନ୍ ଫ୍ରୁଟ୍ ଥିସି କିନି, ସେଟା ଟିକେ ଅଧିକା ସୁଇଟ୍ ଥିସି, ମାନେ ମିଠା ଲାଗ୍ସି ଟିକେ। ଆର୍ ହ୍ୱାଇଟ୍ଟା ଟିକେ ହେତେ ଭଲ୍ ନାଇଁ ଲାଗେ, ତ ହେଥିର୍ ଲାଗି କିନି ମତେ ହ୍ୱାଇଟ୍ଟା ଟିକେ ବି ଭଲ୍ ନାଇଁ ଲାଗେ। ଭିତରେ ପିଙ୍କ ବାହାରିତା ବେଲେ ଭଲ୍ ହେତା ବୋଲିଥିନି ମୁଇଁ, ଯେନ୍ଟା କି ପର୍ପଲ୍ ପିଙ୍କ ନାଇଁ କେଁ। ତ ତାପରେ ଯେତେବେଲେ କାଟ୍ନୁ ଆମେ, ହ୍ୱାଇଟ୍ ବାହାରିଲା। ତ ଆୟୁ କହେଲା, ହଁ ଦେଖିଲୁ ହ୍ୱାଇଟ୍ ବାହାରିଲା, ମୁଇଁ ହ୍ୱାଇଟ୍ ପହଲା କହିଥିନି ବୋଲଛେ। ତାପରେ ଇନ ମୁଇଁ ଛୋଟ୍ ଛୋଟ୍ ପିସ୍ କରି କାଟିଦେନି। ଗୁଟେ ଫାଲ୍ କାଟୁଛେଁ, ଗୁଟେ ଫାଲ୍କେ ରଖିଦେଇଥିମି। ତ ଆମେ ଯେତେବେଲେ ଟେଷ୍ଟ କଲୁ କିନି, ମାନେ ମୁଇଁ ଟେଷ୍ଟ କଲି, ମତେ ଅମୃତମଣ୍ଡା ବାଗି ଲାଗଲା। ମତେ ଅମୃତମଣ୍ଡା ହେତେ ଏବେ ତ ଏବର୍ ଲାଗି ମତେ ହେତେ ଟିକେ ଖାସ୍ ପସନ୍ଦ ନାଇଁ, ଜାନିଛ କିନି। ତ ସେ ଆଇସି କରି ଆୟୁ କହେଲା, ମା ଗୋ, ଇଟା ତ ଅମୃତମଣ୍ଡା ବାଗି ଲାଗୁଛେ ଗୋ ବୋଲଛେ। ତ 100 ଟଙ୍କା ଫ୍ରୁଟ୍ସ ବେକାର ହେଇଗଲା, 100 ଟଙ୍କା ଗଲା ରେ ମୋର୍, ଅମୃତମଣ୍ଡା ହେଲେ ଖାଇଦେଇଥିସି ବେନି। ତାପରେ ଇନ କଟାକୁଟି କଲି, ତାପରେ ଅଂଶିକାକେ ପହଲା ଦେଲି, ତାପରେ ଦେବକେ ଦେଲି। ଆୟୁ ତ ପହଲା ଖାଇଦେଇ ସାରଲା ତାର୍ ଭାଗଟା। ତାପରେ ଦେବକେ ଇନ ଦେଲି, ଦେବ ବାହାରୁଥିଲେ କେନିକେ ଗୁଟେ। ଆରୁ ଇନ ତାପରେ ଆମେ ଟେଷ୍ଟ କରିଥିଲୁ ସମସ୍ତେ। ତ ଆୟୁ ଫେର୍ ଫାଲେ ଥିଲା, ତ ସେଟାକେ ଫେର୍ ଖାଇମି ବୋଲିଥିଲା, ତ ଫାଲେକେ କିନି କାଟଲି। ଆରୁ ଆମର୍ ବେଙ୍ଗ ଟିକେ ଆର୍ ସେ ନନୀକେ ଟିକେ ଟିକେ ଦେନି ବୋଲ ତ। ତାରପରେ ଫାଲେ ତ ରଖିଦେଇଥିନି ଅଲରେଡ଼ି। ତାପରେ ମୁଗଫୁଲି ଥିଲା, ଫ୍ରିଜରେ ରଖି ରଖିକିନି ପୁରା ସେ ଖୁକଡ଼ା ଲାଗି ହେଇଯାଇଥିଲା ନା, ସେଥିର୍ ଲାଗି କିନି ମୁଇଁ କାଣା କଲି, ଇଟାକେ ଆଁଖି ଦେସି ବେନି, ସିଝାଲେ ତ ଭଲ୍ ନାଇଁ ହୁଏ, ତ ଆଁଖି ଦେସି ବେନି। ତାପରେ ଇନ ପିଆଲ ଦୁରା ଆନି କରାନି ମୁଇଁ ଆୟୁକେ, ତାପରେ ମୁଇଁ ଇନ ଆଁଖବାଟା ଷ୍ଟାର୍ଟ କରିଦେନି। ବାହାରେ ରଖିଦେଇଥିଲେ ମୂଷା ଖାଇ ଦେଇଥିତା, ଆମର୍ ଗାଁ ଯାଇଥିନୁ କିନି, ତ ହେଥିର୍ ଲାଗି ବାହାରେ ରଖିଥିଲେ ମୂଷା ଖାଇ ଦେଇଥିତା, ତ ହେଥିର୍ ଲାଗି ମତେ ଫ୍ରିଜରେ ରଖବାର୍ ଲାଗି ପଡ଼ଲା। ଫ୍ରିଜ ସବକର୍ ତଲେ ରଖିଥିଲି, ତ ସେନ କିନି ପାଏନ୍ ପଡ଼ସି, ପାଏନ୍ ପଡ଼ସି ବେଲକେ କିନି ଇଟା ଖୁକଡ଼ା ଲାଗି ହଉଥିଲା ନା। ତାପରେ ମୁଇଁ ଇନ ଆଁଖି ଦେସି ନା ଇଟାକେ, ଭଲ୍ ଲାଗ୍ବା ବେନି। ତ ମୁଇଁ ଯେତେବେଲେ କିନି ଚନା ଆଁଖେ, ମୁଗଫୁଲି ଆଁଖେ, ଯାହା ବି ଗୁଟେ କରସି, ଆମର୍ ଘରେ କିନି ମାନେ ସବୁ ଛୁଆମାନେ ମୋର୍ ଆଖେ ପାଖେ ଆଗେ ପାଖେ କିନ୍ଦ୍ରୁଥିସନ୍। କହେସନ୍। କେନ୍ଥିର୍ ଲାଗି କି ମୁଇଁ କାହାକେ ଛିର୍ ଛିର୍ ଧୁର୍ ଧୁର୍ ନାଇଁ କରେ, ଆର୍ ଯାହା ବି ହେସି କିନି ଟିକେ ଟିକେ ସେୟାର କରି କରି ଖାଇ ପକାସି। ମାନେ ଗୁଟେ ଗୁଟେ ଦେଖବ ନ ଥିସନ୍ ଯେ କିନି ଛୁଆମାନେ ପାଖେ ପାଖେ ନ ଥିବେ, ଆମକେ ବି ଗୁଟେ, ଆମେ ବି ଛୁଆ ଥିନୁ, ତ ଆମକେ ବି ଗୁଟେ ମିଲବା, ଆମକେ ବି ଟିକେ ଦେବେ କେଁ ବୋଲିକରି ନାଇଁ ମାଙ୍ଗଲେ ବି ପାଖେ ପାଖେ ହଉଥିସନ୍। ତ ଆମେ କିନି ମାନେ କିଛି ଲୋକ୍ ଧରସନ୍ ଆର୍ ଘରକେ ଖୁସ୍ କରି ଭାଗି ଯାଏସନ୍, ମାନେ ଆମେ କାଏଁ ଯେ ଦି ଯାଏତୁଁ ଲୋକକେ। ଆର୍ ଗୁଟେ ଗୁଟେ ତ ଏନ୍ତା ଥିସନ୍ ଯେ କିନି ତମର୍ ବେଲେ ଦେସ କି ଆମର୍ ବେଲେ ଆମେ ଦେମୁ ବୋଲିକରି ନେଇକେ ସାମ୍ନାରେ ଖାଇ ପକାସନ୍। ଲେକିନ୍ ମୁଇଁ ହେନ୍ତା କେବେ ବି ନାଇଁ ଭାବେ ବଲ ତ, କାରଣ ଦୁଇଟା ଆମେ ଦେଇଦେଲେ ଆମେ ବେଶୀ ଖାଇକରି ମହାଜନ୍ ହେଇଯାଉଁ କି ଟିକେ କମ୍ ଖାଇଦେଲେ ଆମେ ଭୁକେ ନାଇଁ ମରିଯାଉଁ, ମତେ ହେନ୍ତା ଲାଗ୍ସି। ତ ଆଉ ତାପରେ ଇନ ମୁଇଁ ସବୁ ଅଖା ଅଖି କଲି। ତାପରେ ଚନା ବି ହେ ସାଙ୍ଗେ ଟିକେ ବାକି ଥିଲା, ତ ସେ ଚନା ଟିକେ ବି ଆଁଖି ଦେନି, ଯେନ୍ଟା କି ମୁଇଁ ଚୁରେଇ ଆନିଥିନି ବାଟୁ। ଯଦି ମାଝେର୍ ଗାଁର୍ ଲୋକ୍ ଦେଖିବେ ବେଲେ କିନି ମତେ ଆଘ ଗୁଏଲ୍ ଦେବେ, ଦେଖୁଛ ରେ ଆମର୍ ଚନା ଚୁରେଇ ନେଲା ବୋଲିକରି। ତ ପାଖେ ଆଖେ ଲୋକ୍ ନାଇଁ ଥାଇ କିନି ହେଥିର୍ ଲାଗି ମୁଇଁ ଆନ୍ଲି ବଲ ତ, ପାଖେ ଆଖେ ଲୋକ୍ ଥାଇଥିଲେ ମୁଇଁ ପଚେରି କରି ଆନିଥିତି। ତ ଇନ ମୁଇଁ ଅଖା ଉଖି କରିଦେଲି। ଆର୍ ଇନ ସିରମେଟ୍ କିନି ବଜର୍ ଲାଗୁଥିଲା କେଁ ବୋଲିକରି ଆମେ ଚେକ୍ କରୁଥିଲି। ତ ସିରମେଟ୍ କିନି ଆକ୍ଚୁଆଲି ରଖି ରଖି ପୁରା ଖରାପ୍ ହେଇ ବସଲାନ, ମାନେ ବଜର୍ ଲାଗୁଛେ ନା। ଯଦି ଜମି ଜୁମା ଗଲା ବେଲେ କିନି ମିସ୍ତ୍ରୀ ମାନେ କାମ୍ କରି ନାଇଁ ଆସବାର୍, ଆଏଜ୍ ଆସ୍ମୁ, କାଏଲ୍ ଆସ୍ମୁ, ପରଦିନ୍କେ ଆସ୍ମୁ ବୋଲଛନ୍ ଆର୍ କିନି ନାଇଁ ଆସବାର୍। ତାରପରେ ଇନ ମୁଇଁ ଚନା ପହେଲା ବେଟି ଦେସି, ଆରୁ ତାପରେ ମୁଗଫୁଲିକେ ଫୁନି ଦେମି ଏଖା ସାଙ୍ଗେ ବୋଇନି। ତ ମୁଗଫୁଲି ଟିକେ ସିଝୁ ବେନି, କମ୍ ହିଁ ପିଆଲ ଅନା ହେଇଥିଲା, କୁଟକୁଟି ପିଆଲ କିନି, ତ ଘାଇକି ଭୁଁ କରି ଜଲିଗଲା। ତ ଇନ ସେ ଯେନ୍ ସେଙ୍ଗାଟା ନିକେଁ ଆଁଖିଥିନି, ହେଟାକେ ମୁଇଁ ପହେଲା ହିଟେଇ ଦେଲି, ତାରପରେ ଯାଇକରି ମୁଇଁ ମୁଗଫୁଲିକେ ଫୁନି ଦେମି। ତ ଆପଣମାନଙ୍କୁ ଆମର ଆଜିର ଭିଡ଼ିଓ କେନ୍ତା ଲାଗଲା, କମେଣ୍ଟ କରିକି ଜଣାବେ। ତ ମୁଇଁ କିନି ଆକ୍ଚୁଆଲି ଗାଇନିକ୍ ଡକ୍ଟରକେ ଦେଖଉଛେଁ, ତ କାଣା ଆର୍ କହେମି, ଗାଇନିକ୍ ଡକ୍ଟରକେ ଦେଖଉଛେଁ, ବାକି ସେନୁ କିଛି ହିଁ ଜଣା ନାଇଁ ପଡ଼ବାର୍। ଗଲା ଥର ଯେନ୍ତା ହେଇଥିଲା ମୋର୍ ସାଙ୍ଗେ, ହେନ୍ତା ଇଥର ବି ହଉଛେ, ମାନେ କିଛି ହିଁ ଜଣା ନାଇଁ ପଡ଼ବାର୍ ଯେ ପ୍ରୋବ୍ଲେମ୍ କାଣା ଅଛେ ବୋଲିକରି। ତ ପତା ନାଇଁ ମୁଇଁ କାଣା କର୍ମି ଯେ। ଆରୁ ଗଲା ଥର ଯେନ୍ତା ମୁଇଁ ଗାଇନିକ୍ ଡକ୍ଟର ଦେଖେଇଥିଲି, ବହୁତ ସାରା ପ୍ରୋବ୍ଲେମ୍ ହେଇଥିଲା। ତାପରେ ବର୍ଷେ ତକ୍ ଠିକ୍ ଚାଲିଥିଲା, ଫେର୍ ବର୍ଷେ ପରେ ଫେର୍ ଇଥର ଫେର୍ ହେନ୍ତା ହଉଛେ। ତ ହେଥିର୍ଲାଗି ଅଲ୍ଟ୍ରାସାଉଣ୍ଡ ବି କଲି ଯେ ପ୍ରୋବ୍ଲେମ୍ କେନ ଅଛେ ବୋଲିକରି। ତ ନା ମୋର୍ ୟୁଟେରସ୍ରେ ପ୍ରୋବ୍ଲେମ୍ ଅଛେ, ନା କିଛି ପ୍ରୋବ୍ଲେମ୍ ଜନା ନାଇଁ ପଡ଼ବାର୍। ମତେ ଦେଖିକରି ନାଇଁ ଲାଗବାର୍ ଯେ ମୋର୍ ଦେହରେ ବ୍ଲଡ଼୍ ନାଇଁ ଥିବା ବୋଲିକରି। ତ ହେଥିର୍ ଲାଗି ମୁଇଁ ଟିକେ ମାନେ ଟିକେ ପରେଶାନ୍ ହେଇଯାଉଛେଁ ବୋ, କେନ୍ତା କର୍ମି କେନ୍ତା ନାଇଁ ବୋଲିକରି। ତାପରେ ଇନ ଅଂଶିକାକେ କହେଲି, ଏଇ ବଦମାସ୍ ନାଇଁ ହ, ପହେଲା ମୁଇଁ ଫୁନି ଦଉଛେଁ ଆର୍ ସବକେ ଦେମି, ଆରୁ ବଦମାସ୍ ହେଲୁ ବେଲେ କାହାକେ ନାଇଁ ଦିଏଁ ବୋଲିକରି। ଏକ୍ଚୁଆଲି ସବକେ ହିଁ ଗୁଏଲ୍ ଦେଇଛେଁ ଯେ କେନ୍ କଲାକେ ଛିଅ ନାଇଁ ବୋଲିକରି। କାଏଁଥିର୍ ଲାଗି କି କଲା ବହୁତ କଲା ହେଇଯାଇଛେ, ଆର୍ ଯାହାର୍ ବି ହାତେ ଗୋଡ଼େ ଲାଗ୍ବା ପୁରା ତାର୍ ହାତ୍ ଗୋଡ଼୍ କଲା ହିଁ ହେଇଯିବା। ତ ମୁଇଁ ପହେଲା ଫୁନ୍ସି, ସବକେ ଦେମି ବୋଲିକରି କହେଲି। ଆର୍ ଟିକେ ରଡ଼ିଛେଁ ବି ବୋଲ ତ, ଟିକେ ଟେନସନ୍ ବି ହେଇଛେଁ, ଏଇ କେନ୍ ଛିଅ ନାଇଁ, ଦେଖ ଛିଲ ବେଲେ ଯେନ୍ ଛିବ ତାକେ ମାରିଦେମି ବୋଲି। ତାପରେ ଇନ ମୁଇଁ କିନି ଫୁନା ଫୁନି କରିଦେସି। ଆଉ ଯେତେ ଫୁନ୍ଲି କିନି ତାର୍ ଅଧା କଲା କିନି ମୋର୍ ହିଁ ମୁହୁଁରେ ଆସିକରି ଲାଗିଛେ। କାଏଁ କହେମି ଜାନିଛ, ମୋର୍ ହିଁ ମୁହୁଁରେ ଆସିକରି କଲା ଲାଗିଛେ। ଆର୍ ମୋର୍ ଡ୍ରେସ୍ ବି କଲାଟା ବୋଲିକି, ଯଦି ଅଲଗା କେନ୍ କଲର୍ ହେଇଥିତା ବେଲେ ତ ପୁରା ମାନେ ଡ୍ରେସ୍ ବାଗି ମୋର୍ ମୁହୁଁ ଆର୍ ମୋର୍ ମୁହୁଁ ବାଗି ମୋର୍ ଡ୍ରେସ୍ ହେଇଯାଇଥିତା। ତ ମାନେ ମୋର୍ କିନି ଗୁଟେ ହସ୍ପିଟାଲ୍ ଯେତେବେଲେ କିନି ଭାବସେ ମୁଇଁ ଟିକେ ମହାଜନ୍ ହେଇ ବସଲି ନା, ଆର୍ ମୋର୍ ମୁଡ଼ରୁ ଲାକ୍ ଉଧାର୍ ସବୁ ଯାଇ ବସଲା ନା, ସେତେବେଲକେ କିନି ହସ୍ପିଟାଲ୍ କାମ୍ ଯାହିଁରୁ ନାଇଁ ହେଲେ ଯାହିଁରୁ ପଲେଇ ଆଏସି, ମାନେ ଯାହିଁରୁ ବି ପଲେଇ ଆଏସି। ଆର୍ କିଛି ପ୍ରୋବ୍ଲେମ୍ ନାଇଁ ହେଇଥିବା ବେଲେ ବି କିଛି ଗୁଟେ ବି ପ୍ରୋବ୍ଲେମ୍ ହେବା, ମାନେ ଗୁଟେ ଟିକେ ଠିକ୍ ହେଇ ଆସିଥିବା, ତାପରେ ଫେର୍ ଗୁଟେ ପ୍ରୋବ୍ଲେମ୍ ହେବା, ଫେର୍ ଟିକେ ଟିକେ ଠିକ୍ ହେଇ ଆସ୍ବା, ତ ଫେର୍ ଗୁଟେ ହେବା, ମାନେ ଇଟା ଚାଲିଥିସି ନା ମୋର୍ ତି। ମାନେ ମୁଇଁ ଯାହା ଦେଖ୍ସି ଯେ ବଲ ତ। ତାପରେ ଇନ ମୁଗଫୁଲିକେ ମୁଇଁ ଇଟା ଫୁନି ଫୁନା ଦେଲି। ତାପରେ କିନି ହେନ୍ତା ଚାର୍, ପାଞ୍ଚ, ଛଅ, ସାତ୍ଟା ଲୋକ୍ ହେନ୍ତା ଦୁଆରେ ସଭେ ବସିଥିଲୁ। ତ ସବକେ ପାଞ୍ଚ ପାଞ୍ଚଟା ହିଁ ଦେମି, ଆର୍ କେତେ ଦେବ କହ? ମାନେ ପୁରେ ହିଁ ନାଇଁ। ଆମର୍ ମଝିଆ ବେଙ୍ଗଟି, ବଡ଼୍ ବେଙ୍ଗଟି, ସାନ୍ ବେଙ୍ଗଟି, ସେ ନନୀ, ତାପରେ ସେ ଘର୍ ଗୁଟେ ଏନ୍ତା ସଭେ ହେନ୍ତା ଥିଲୁ। ତ ତାପରେ ମୁଇଁ ଫୁନା ଫୁନି କଲି, ସବକେ ପାଞ୍ଚ ପାଞ୍ଚଟା ଦେଲି। ଆଉ ଇନ କିନି ତାପରେ ଦେବକେ ବି ଦେମି। हमारे पास पैसा नहीं है तो क्या हुआ, हमारे भाभी के पास तो है ना। हमारे ଚନା ଗୋଟେ ପଡ଼ିଗଲା ବେ। କଲା ହେଇଗଲା ମୁହଁ ଦେଖିଛ? ବାକି ଫିଲ୍ଟର ତ ହେ ନା, କଲା ହେଇଗଲା, କେଁ ହେଇଗଲା? ତାରପରେ ରାତି ରାନ୍ଧବାର୍ ଲାଗି ମୁଇଁ ସିଝେଇଥିଲି ଅଣ୍ଡା, ଆରୁ ଅଣ୍ଡା ବି ବେଶୀ ଖାଇଲେ ମତେ ୟୁରିକ୍ ଏସିଡ୍ ବଢ଼ି ଯାଏସି, ମାନେ ପ୍ରୋଟିନ୍ ବେଶୀ ହେଇଯିବା ବେଲେ କିନି ଫେର୍ ମତେ ଫେର୍ ହେନ୍ତା ହେସି। ମୁଇଁ ମାନେ ଦୁଃଖ ଭିତରେ ମୋର୍ ଜୀବନ ଅଛି, ଜୀବନ ଭିତରେ ମୋର୍ ଦୁଃଖ ନାଇଁ ଏ। ତ ତାରପରେ କିନି କହି ଆସିଲେ, ଜଣେ ଘରେ ଆଜି ଏକୁସିଆ ଥିଲା, ତ ସକାଲେ ମୁଇଁ ଯାଇ ନି ପାରିଥିଲି, ସନ୍ଧ୍ୟାରେ ଫେର୍ କହି ଆସିଲେ ଯେ ରନ୍ଧାବଢ଼ା ନାଇଁ କରବ ନା, ଆମର୍ ବାଟେ ଖାଇଦେବ ବୋଲିକରି। ତ ସେ ଅଣ୍ଡାକେ ଆର୍ କେନ୍ତା କର୍ମା, ବାକି ଅଣ୍ଡାକେ ରଖିଦେଲି। ତିନିଟା ଅଣ୍ଡାକେ କିନି କାଟିଲି, ଆରୁ ଉପର୍ ସେ ଜିରା ଧନିଆ ପାଉଡର, କଲା ନୁନ୍, ଚାଟ୍ ମସଲା ଦେଇକରି କିନି ଇଟାକେ ଖାଏମା ଆୟୁ ଆର୍ ମୁଇଁ। ଟେଷ୍ଟି ଲାଗ୍ସି ବୋ, ଗରମ ଗରମ ଅଣ୍ଡାରେ କିନି ଏନ୍ତା ଯଦି ଉପରୁ ଛିଡ଼କି କରି ଖାଏବ କିନି ବହୁତ ଟେଷ୍ଟି ଲାଗ୍ସି। ଆଗ କିନି ପାଖେ ଅଣ୍ଡା ଦୁକାନ ଥିଲା ବେଲକେ କିନି ମୁଇଁ ଚାର୍ ପାଞ୍ଚଟା ଘିନି ଆନି ଯିମି, ସିଝେଇ ଦେମି। ଆର୍ ସେତେବେଲେ କେତେ ଟଙ୍କା? ସେତେବେଲେ 6 ଟଙ୍କା ପଡୁଥିଲା, ତ ଏବେ ତ ବୁଆ 9 ଟଙ୍କାରେ ବୁଆ। ଆପଣମାନଙ୍କ ସାଇଡ୍ କେତେ ଟଙ୍କା ଯେ ବତାବେ। ତାପରେ କିନି ଇନ ଟେଷ୍ଟି ଟେଷ୍ଟି ଅଣ୍ଡା ଖାଇଥିଲୁ ଆମେ ଆୟୁ ମୁଇଁ, ଆର୍ ରଖିଦେଇଥିନୁ ବୋ, ବାକି ଲୋକ ଲାଗି ମାନେ ଦେବ୍ ଅଂଶୀ ଲାଗି ରଖିଦେଇଥିନୁ। ବସ୍ ଖାଲି ଆମେ ଖାଇଥିଲୁ। ତ ମାନେ ମୁଇଁ ତିନିଟା ଆର୍ ଆୟୁ ତିନିଟା। ଇଟାର୍ ସଙ୍ଗେ ଆଜିର ଆମର ଭିଡ଼ିଓଟା ଇନ ମୁଇଁ ଶେଷ କରିଥିଲି। ଆଶା ଯେ ଆପଣମାନଙ୍କୁ ଆମର ଭିଡ଼ିଓଟା ଭଲ୍ ଲାଗିଥିବା। କେନ୍ଥିର୍ ଲାଗି ରାତି ଆମେ ସେ ଘରକେ ଖାଇ ଯାଇଥିନୁ ବେଲକେ କିନି ମୁଇଁ ଆରୁ କିଛି ଭିଡ଼ିଓ ନାଇଁ କରିଥିଲି ନା, ରାତି ଟାଇମ୍ ହେଇଥିଲା ନା ବେଲକେ ମତେ କିଛି ଆରୁ ମାନେ ଠିକ୍ ହିଁ ନାଇଁ ଲାଗଲା। ତ ଆଜିର୍ ଲାଗି ବାଏ ବାଏ, ଫେର୍ ଆପଣମାନଙ୍କୁ ଫେର୍ ମରି ଜିନ୍ଥ କରି ଦେଖା କରମି ଆର୍ ଗୁଟେ ଭିଡ଼ିଓ ଥି।